ସ୍ୱାଗତ ଅଛେ ସମସ୍ତଙ୍କର ଆମର୍ ସମ୍ବଲପୁରୀ ଶାଢ଼ୀ ମେଲାରେ। ବେଲେ ଆମେ ଦେଖୁନ୍ ଆସିଯାଇଛୁଁ, ଆଉ ଆପଣମାନେ ବି ଆସିପାରବେ। ଦୁକାନର ଲୋକେସନ୍ ହଉଛେ ଏଟା ଦେଖୁନ୍, ସମଲେଶ୍ୱରୀ ମନ୍ଦିର ଆଡ଼ୁ ଆମେ ଆସମା ରିଙ୍ଗ ରୋଡ। ଇ ଆମର୍ ବିଲ୍ଡିଂ କ୍ରସ୍ କଲା ପରେ ତିନି ଚାରଟା ବିଲ୍ଡିଂ ଛାଡ଼ିକରି ଆମର୍ କ୍ଷେତ୍ରାଜପୁର ଥାନା ଅଛି। ଥାନା ଅଛି। ବେଲେ ଆଜ୍ଞା, ଏଟା କାଣା ଶାଢ଼ୀ କଲେକ୍ସନ୍ ଦେଖାମା? ହଁ, ପାଟଗୁଡ଼ା ବି ଅଛି, ଦେଖାମା। ଦେଖ, ଇଆଡ଼େ ତୁମେ ହେନୁ ଟିକେ ଯାଅ, ରେଟ୍ ମାନେ ଟିକେ କହିଦିଅ ତ। ଏଟା ଦେଖୁନ୍, ଏଟା 2500 ରେଞ୍ଜରେ ଅଛି। କଟନ୍ ହେ? କଟନ୍ ବମ୍ବେ। ଆଚ୍ଛା, ଆଚ୍ଛା। ମାଛ ବୁଟିରେ ଅଛି। ହଁ, ହଁ। ଏଟା ଗୁଟେ ଅଛେ 4000ର। 4000 ନା? ଏଟା 3000ରେ ଅଛେ। 3000ରେ ଅଛେ। ଏଟା ଅଛେ 4300 ଏଟା। 4300। ଏଟା ବି 2500। ଏଟା ବୋମକେଇ ପ୍ୟାଟର୍ନ ହେ ନା? ବୋମକେଇ ପ୍ୟାଟର୍ନ ଏଟା। ବୋମକେଇ କଟନ୍। 2500। ବେଲେ ଦେଖୁନ୍, ଏନ୍ତା ସେଲ୍ଫ ସର୍ଭିସ ଅଛେ। ଇନୁ ପାଟ ମାନେ ଅଛେ, ଇନୁ ଦେଖୁନ୍ ବୋମକେଇ ଅଛେ, ଆପଣମାନେ ବି ଆସିକରି। ଇଆଡ଼େ ସବୁ ଜାଗା ପେଚୱାର୍କ ବି ଅଛେ। ଏଟା ଆମର ଆଫୋର୍ଡେବଲ୍ ପ୍ରାଇସ୍‌ର ଶାଢ଼ୀ ମାନେ ଅଛେ ଏଟା। ତାପରେ ଉପରେ ଦେଖୁନ୍, ଏନ୍ତା କ୍ୟାଟଲଗ ବି ଲାଗିଛେ। ଆପଣମାନେ ଇନୁ ଦେଖିକରି ବି କହିପାରବେ ଯେ ଇ ଶାଢ଼ୀର ମତେ କଲର୍ ଦିଅ ବୋଲିକି। ଏଟା ତେଲିଆ ରୁମାଲ ଅଛେ, ଚିତ୍ରାପୁରୀ ଅଛେ, ଏନ୍ତା ବି କହିପାରବେ। ରୁମାଲ ବି ଅଛେ। ଏଟା ଆମର ନୂଆ ଆଉଟଲେଟ୍ ହେ, ନୂଆ ଫ୍ରାଞ୍ଚାଇଜି ସମ୍ବଲପୁରୀ ଟିଭିର। ଆପଣମାନେ ଆସିକରି ଇନୁ ନିଜେ ଦେଖିକରି ନେଇପାରବେ। ନର୍ମାଲି ଆମେ ଅନଲାଇନ୍ ହିଁ ବେଶୀ ରହୁଥିଲା, ଇହାଦେ ଅଫଲାଇନ୍ ବି ନେଇପାରବେ। ଆର୍ ଇତାର ପାଖେ ଯେନ୍ ଲାଗିକରି ଆମର ଦୁଇଟା ଦୁକାନ ନିଆହେଇଛେ, ହେନୁ ଆମର ସଂସ୍କୃତି ହ୍ୟାଣ୍ଡଲୁମ୍‌ରେ ବି ଯେତ୍କି ଆଇଟମ୍ ଅଛେ, ସବୁ ଆସିକରି ଆପଣ ନେଇପାରବେ। ବାય ବାୟ।